Hello guys, welcome back to my second vlog. ତ ସବକେ ମୁଇଁ ନୂଆଖାଇ ଜୁହାର କରୁଛେଁ। ଆରୁ ଇଟା ମୋର୍ ସମ୍ବଲପୁରୀ ଭ୍ଲଗ୍ ଆଏ। ଆରୁ ଆକ୍ଚୁଆଲିରେ ମୁଇଁ କଳାହାଣ୍ଡିର, ତ ସମ୍ବଲପୁରୀ ନେ ତ କହେବାର୍ ପଡ଼ବା ଏକା। କାଏଁ ଯେ କଟକିଆ ଯେତେ କହେଲେ ବି ଗୁଟେ ସମ୍ବଲପୁରୀର ଟୋନ୍ ଗୁଟେ ରହିଯାଏସି, ଆରୁ ପରଫେକ୍ଟଲି ନାଇଁ କରି ହୁଏ ସେ ଜିନିଷଟା। ତ ସେଥିର୍ଲାଗି ମୁଇଁ ବି ଭାବଲି ଯେ କାଁ କାଜି ନା, ସମ୍ବଲପୁରୀ ନେ କାଁ ଯେ ନାଇଁ କରା ହୁଏ ଭ୍ଲଗ୍। ତ ମୁଇଁ ସେଟା ଭାବିଦେଲି ଯେ ଇଥର ଯେତେ ସବୁ ଭ୍ଲଗ୍ ବନାବି, ପ୍ରାୟତଃ ସମ୍ବଲପୁରୀରେ ବନାବାର୍ ଚେଷ୍ଟା କରବି, ଆରୁ ସମ୍ବଲପୁରୀରେ ଏକା ବନାବି ବୋଲିକିନା ଭାବଲି ମୁଇଁ। ଆଉ କଟକିଆ, ହିନ୍ଦୀ, ହଁ, ଯେନ୍ ଜାଗାନେ ଇ ଜିନିଷଟା ଦରକାର ପଡ଼ବା, ସେ ଜାଗାନେ ତ ଇ ଜିନିଷଟା ରହେବା ଏକା। ବଟ୍ ମୁଇଁ କାଫି ଦିନ ହେଲା ମୁଇଁ ଗୁଟେ ଭ୍ଲଗ୍ ବନେଇକିନା ଏକା ଟୋଟାଲି ମୁଇଁ ଭ୍ଲଗ୍ ଏକା ନାଇଁ ଛାଡ଼ିଥି। ମୁଇଁ ସେକେଣ୍ଡ ଭ୍ଲଗ୍ କରବାକେ ଚେଷ୍ଟା କରୁଥିଲି, ଆର୍ କାଣା ହେଲା କି ସଡନଲି ଗୋଟେ ପ୍ରୋଜେକ୍ଟ ଆସିଗଲା। ତ ଯେନ୍ଥିର୍ ଲାଗି କି ମୁଇଁ ଫାର୍ଷ୍ଟ ଭ୍ଲଗ୍ ଛାଡ଼ବାର୍ ଆଗରୁ ଏକା ମୁଇଁ ନାଇକେ, ମୁଇଁ ଫାର୍ଷ୍ଟ ଯାଇଥିଲି ଗୋଟେ ପ୍ରୋଜେକ୍ଟ କରବାର୍ କାଜି ଉତ୍ତରାଖଣ୍ଡ। ତ ସେନେ ମୁଇଁ 2 ମାସ ରହିଥିଲି, ଆରୁ ସେ ପ୍ରୋଜେକ୍ଟଟା କରିକିନା ଆସିଥିଲି। ତ ସେ ପ୍ରୋଜେକ୍ଟରେ ରିଇସ୍ୟୁ ଆସିଗଲା। ତ ତାର କିଛିଟା PPAPs clear ନାଇଁ ହେଇପାରୁଥେ, ଆଉ ତ ସେ ସେଥିର୍ ଲାଗି ବୋଲିକିନା ସେ NC point ରଖିଦେଇଥିଲା। ତ ମତେ ସେମାନେ ଫୋନ୍ ସଡନଲି ଆସିଗଲା, ଟପ୍ ମ୍ୟାନେଜମେଣ୍ଟର, କର୍ପୋରେଟ୍ ଟିମ୍ର ଆସିଗଲା କଲ୍। ତ ମତେ ଯିବାର୍ କାଜି କହିଲେ ସେମାନେ କି ତମେ ଟିକେ ଯାଅ ଆଉ ସେମାନଙ୍କର PPAP clear କରିକିନା ଆସ। ତ ମେନଲି ମୁଇଁ PPAP କାଜି ଏକା ଯାଇଥିଲି ପନ୍ତନଗର। ତ ତାପରେ ସଡନଲି ଯେତେବେଲେ ଫ୍ଲାଇଟ୍ ଟିକେଟ୍ ଫିକେଟ୍ ସବୁ ଜିନିଷ୍ ଯେତେବେଲେ ହେଇଗଲା, ତ ମୁଇଁ ଆରୁ କିଛି ଭାବି ନି ପାରିଲି। ମୁଇଁ ଗୋଟେ ଅଲଗା ମାଇଣ୍ଡ ସେଟଅପ୍ରେ ଗୋଟେ ଚାଲି ଯାଇଥିଲା। ପ୍ଲାନିଂ କରବାର୍ ଥିଲା, କେନ୍ତା କିନା ପ୍ରୋଜେକ୍ଟକେ କ୍ଲିୟର କରବାର୍ ଅଛେ, କେନ୍ତା କିନା PPAPକେ କ୍ଲିୟର କରବାର୍ ଅଛେ, ଆଉ ଯେନ୍ ଯେନ୍ଟା NC ବାହାରିଛେ ସେଟା କେନ୍ତା କିନା କ୍ଲିୟର କରବାର୍ ଅଛେ। ତ ସେଥିର୍ କାଜି ବୋଲିକିନା ମୁଇଁ ଆରୁ ଭିଡ଼ିଓ ଭ୍ଲଗିଂକେ ଆରୁ ଧ୍ୟାନ ନାଇଁ ଦେଇ ପାରି। ଆଉ ହେ ଜିନିଷ୍ର ଲାଗି ଏକା ମୁଇଁ ଭିଡ଼ିଓ ନାଇଁ ଛାଡ଼ି ପାରି, କେନ୍ତା କିନା ଗଲି, କେନ୍ତା କାଣା। ବାକି ହଁ, କିଛିଟା ଭିଡ଼ିଓ ଅଛେ, ଭିଡ଼ିଓ କ୍ଲିପ୍ ଅଛେ, ଯେନ୍ଟା କି ମୁଇଁ ସର୍ଟ ତ ସିଓର ଛାଡ଼ିବି, ହେଲା। ତ ସେଟା ଦେଖିପାରବ, ମୁଇଁ ସେଟା ସର୍ଟ କରିକିନା ଛାଡ଼ିଦେବି। ଆଉ ମେନ୍ କଥା ଏଇଟା ହେଲା କି ଆମେ ପନ୍ତନଗର ଯାଇଥିଲୁ, ଟାଟାର ପ୍ରୋଜେକ୍ଟ ଥିଲା, କୋରାଲର ଗୋଟେ ପ୍ରୋଜେକ୍ଟ ଥିଲା, କମର୍ସିଆଲ ଭେହିକଲ୍, ଯେନ୍ଟା କି ଆମେ ଯେନ୍ ଟାଟା ଏସି ଯେନ୍ ନାଇଁ ବାହାରିଛେ, ଛୋଟା ହାତୀ ଯେନ୍ କହେସନ୍ ଯେ, ଯେନ୍ ପିକଅପ୍ ଟାଇପ୍ର, ପିକଅପ୍ ଏକା। ତ ତାର S pro ମଡେଲଟା ବାହାରିଲା, CNG and diesel, ହଁ, ବାୟୋଫୁଏଲ୍ ଆଣ୍ଡ ପେଟ୍ରୋଲ, CNG ଆଉ ପେଟ୍ରୋଲ ଆଉ EV, ତିନ୍ ଭେରିଏଣ୍ଟର ମଡେଲ। ତ ସେଟା ଆମେ ବନଉଛୁଁ। ତ ହେଥିର୍ ଲାଗି ହେ ପ୍ରୋଜେକ୍ଟ ଲଞ୍ଚ ଡେଟ୍ ବି ଆମର୍ କାଜି ଟାଟା ବାଲେ ଲଞ୍ଚ ଡେଟ୍ ବି ଚେଞ୍ଜ କଲେ, ଆମର୍ ଲାଗି ଲେଟ୍ ହେଇଗଲା, ସେମାନଙ୍କର ଲଞ୍ଚ ଡେଟ୍ ବି ଲେଟ୍ ହେଇଯାଇଥିଲା। ତ ହେଥିର୍ କାଜି ସେ ପ୍ରୋଜେକ୍ଟ ବହୁତ ସିରିୟସ୍ ଆଣ୍ଡ ସବୁ ଲୋକ୍ ଚିନ୍ତାନେ ଥିଲେ, ଟପ୍ ମ୍ୟାନେଜମେଣ୍ଟରୁ ନେଇକିନା, MDରୁ ନେଇକିନା ସବୁ ମାଲିକ ସମସ୍ତଙ୍କର ଦିମାଗରେ ଥିସି କି ଆମର୍ ପ୍ରୋଜେକ୍ଟ କେବେ ଆମର୍ ହାତ ଛଡ଼ା ନାଇଁ ହଉ। ତ ସେଥିର୍ କାଜି ବୋଲିକିନା ସବୁ ଲୋକ୍ ସିରିୟସନେସ୍ ଥିଲେ କି କେନ୍ତା କିନା ଇ ଗୋଟେ ଗୋଟେ ଜିନିଷ୍ ମାନେ ପାସ୍ ହେଇ ହେଇ ଯାଉ। ଧୀରେ ଧୀରେ କିନା ତାପରେ ଲଞ୍ଚ ତ ହେଇଗଲା, କିନ୍ତୁ ଏବେ ବି ସେ ପ୍ରୋଜେକ୍ଟରେ ବହୁତ କାମ କରବାକେ ଅଛେ। କମ୍ପ୍ଲିଟଲି ତ ନାଇଁ କହିପାରେ କମ୍ପ୍ଲିଟଲି, ହଁ, ପ୍ରୋଜେକ୍ଟ ସକ୍ସେସଫୁଲ ଅଛେ, ବଟ୍ କମ୍ପ୍ଲିଟଲି ମ୍ୟାଚୁର ନାଇଁ ହେବା ତାହେଲେ। ସେ ପ୍ରୋଜେକ୍ଟ ବି ମ୍ୟାଚୁର ହଉ ହଉ ଲାଗିଯିବା, 3-4 ବର୍ଷ ଲାଗିଯିବା ମ୍ୟାଚୁର ହଉ କିନା ଗୋଟେ ପରଫେକ୍ଟଲି ପ୍ରେଡିକ୍ସନ୍ କରିହେବା ସେ ଜିନିଷ୍ ମନକେ କି କେନ୍ଟା ଗୋଟେ ନିଜର ଉପରେ ଗୋଟେ କନଫିଡେନ୍ସ ନାଇଁ ଆଏସି କି। ଆମେ ଫାଷ୍ଟ, କେତେ ପହଲା ଯେତେବେଲେ ଆମେ ଷ୍ଟାର୍ଟିଂ କଲୁ, ଆମେ ଦିନକେ ମାତ୍ର 10ଟା 15ଟା ଭେହିକଲ୍ ବାହାର କରିପାରୁଥିଲୁ। ତାପରେ ଯେନ୍ତା ଧୀରେ ଧୀରେ କିନା ଇମ୍ପ୍ରୁଭମେଣ୍ଟ କରି କରିକିନା, କରି କରିକିନା, ତାପରେ ଆମେ 30ରୁ କିନା 40କେ ନେଲୁ, ମାନେ ଦିନ 24 ଆୱାରରେ। ଆଉ ଯେତେବେଲେ ଆମେ ଗଲୁ, ତାପରେ ଟାଟା ବାଲେଙ୍କର ଗୋଟେ ଡିମାଣ୍ଡ ଥିଲା ସେ ପ୍ରୋଜେକ୍ଟରେ କି ସେମାନେ କହିଥିଲେ କି ଆମକେ ମନକେ 300ର ଟାର୍ଗେଟ ଥିଲା। ସେ 300ର ବାଇକ୍ ହିସାବେ ଡିଲିଂ ହେଇଥିଲା ଯେ ତମେ 300ଟା ଗାଡ଼ି ବନେଇକିନା ଆମକେ ଦେବ। ଆଉ ଇ ହିସାବେ କାଁ କାଁ ମସିନ୍ ଲାଗ୍ବା, ଆଉ କେନ୍ତା ସେଟଅପ୍ କରବ ତମେ କୁହ, ଆମେ ସେ ହିସାବେ ତମକୁ ସେଟଅପ୍ କରିକିନା ଦେବୁ। ତ ଆମେ ପ୍ଲାନିଂ କଲୁ, ଆମ ଟପ୍ ମ୍ୟାନେଜମେଣ୍ଟ ପ୍ଲାନିଂ କଲା, ଆଉ କେତେଟା ଜିନିଷ୍ ବହୁତ। ଆମେ ତ ଫାଷ୍ଟ କାଁ କଲୁ ନା, ସବୁ ଭେରିଏଣ୍ଟ ଇଏ, ଗୁଟେ ଫିକ୍ସଅପ୍ ଥି ଏକା ବସାବାକେ ଚାହିଁଲୁ ଆମେ। ତ ସେଟା ଗୁଟେ ବହୁତ ବଡ଼ ଭୁଲ୍ ହେଇଯାଇଥିଲା, ଯେନ୍ଟା କି ଯେନ୍ ମାନେ ରିଲେଟ୍ କରିପାରବ ଏ ଜିନିଷ୍କେ, ସେମାନେ ଏକା ବୁଝିପାରବ ଏଇ ଜିନିଷ୍ଟା, ମୁଇଁ ଯାଣା କହେବାକେ ଚାହୁଁଛେ। ତ ଆମେ ମଲ୍ଟି ମଡେଲ୍ ହିସାବେ ଗୁଟେ ଫିକ୍ସର କ୍ରିଏଟ୍ କଲୁ। ତ ନାଇଁ, ଆକ୍ଚୁଆଲି ମଲ୍ଟି ମଡେଲ୍ରେ ବି ଠିକ୍, କିନ୍ତୁ କାଁ ହେସି କି ଯେନ୍ ସ୍ଲାଇଡିଂ ବେଶୀ ଲଗାବାର୍ ପଡ଼ୁସି, ସେ ସ୍ଲାଇଡିଂ କା'ଯେ ବୋଲିକିନା ଟାଇମ୍ ବେଶୀ ନେସି ସେଟା। ତ ଏତେ ସାରା ସ୍ଲାଇଡିଂ ଲାଗିଯାଇଛେ। ତ କାଣା ହେଲା, ଗୁଟେ ଗୁଟେ ଅପରେସନ୍ରେ 10 ମିନିଟ୍, 15 ମିନିଟ୍ ଏନ୍ତା ଲାଗୁଥିଲା। ତ କେନା କିନା ବନି ପାରବା 300? ତ 300 ବନି ଏକା ନି ପାରେ। ତ ଫିର୍ ଆମର୍ ଯିଏ CEO sir ଥିଲେ, ଯିଏ କି ମୋର୍ ପ୍ଲାଣ୍ଟରେ ବସନ୍, ସେ ଏକା ମତେ ଆନିକିନା ଆଇଥିଲେ ଏନିକେ, ସେ ଏକା ଦେଖା ରେଖା କରବାର୍ କାଜେ କହିଥିଲେ ପ୍ରୋଜେକ୍ଟର। ତ ପିପାପ୍ ତ କ୍ଲିୟର କରାଲି, ମେହନତ କରିକିନା ପିପାପ୍ କ୍ଲିୟର ହେଇଗଲା, ଏଟା ଗୋଟେ ଖୁସି। ଦେନ୍ କାଣା ହେଲା ଯେ ଟାର୍ଗେଟ୍ ବେସ୍ରେ ତାପରେ ଗଲେ ସମସ୍ତେ କି ଭାଇ, ତମେ ମାନେ ଏବେ ପିପାପ୍ କ୍ଲିୟର କରାଲ, ମତେ ଏବେ ଟାର୍ଗେଟ୍ ପୁରା କରିକିନା ଦିଅ, ତମେ ମନକେ ଆନିଛେଁ ଏତେ ଦୂରନୁ କିନା। କାହିଁକି ନା ଆମେ ପୁନେ ଟିମ୍, ଆମେ ଯାଇଥିଲୁ ପନ୍ତନଗର, ଉତ୍ତରାଖଣ୍ଡ। ତ ତମେ ମାନେ ଏକା କହିପାରବ କାଣା ପ୍ରୋବ୍ଲେମ୍ ଅଛି, କାଣା ଇସ୍ୟୁ ଅଛି। ତ ସେମାନକେ ପ୍ରୋଜେକ୍ଟ ଆନାଲାଇସିସ୍ କନୁ ଭଲସେ। ଆର୍ ଆମର୍ ଯିଏ CEO sir ଥିଲେ, ତାଙ୍କେ ଆମେ ବୁଝାଲୁ ବି, don't mind, ସରି, ତାଙ୍କୁ ଆମେ ବୁଝାଲୁ ଯେ ପ୍ରୋଜେକ୍ଟରେ କାଣା ପ୍ରୋବ୍ଲେମ୍ ଥିଲା। ଆଉ ଆମେ ସେ ପ୍ରୋଜେକ୍ଟ, ପ୍ଲସ୍ ତାଙ୍କୁ ରିଏଲ୍ ଇସ୍ୟୁ କାଣା ଥିଲା, ଯେନ୍ଥିର୍ କାରଣରୁ କିନା ଆମେ, ଟାଟା, ତାପରେ ଟାଟା ଆଉ ଗୁଟେ ବି ତାପରେ ଡିଲିଂ କରିଥିଲା ଯେ ତମେ ଫାଷ୍ଟ ଆମକେ ଗୁଟେ ପର୍ ଡେ 150 ଦିଅ, ତାପରେ ଆମେ ତମକେ 300ର ନିଡ୍ସ ରଖବୁ। ନିଡ୍ସ ତାଙ୍କ 300ର ଅଛେ, କିନ୍ତୁ ତାପରେ ସେମାନେ କହିଲେ ଯେ ଆମେ ତାପରେ 300ର ଡିଲିଂ କରମୁ, ତମେ 300 ହିସାବେ ତମେ ଅପଡେଟ୍ କରି କରି ଯାଅ, 300 କେନ୍ତା କେନ୍ତା ବନାବ, କିନ୍ତୁ ବଟ୍ ଆମକେ ଏବେ 150 ଦରକାର। ଆଉ ଆମର୍ ଗାଡ଼ି ତିଆରି ହଉଥିଲା 70ଟା, 70ଟାରୁ ଅଧିକ ଯେଇ ଏକା ନାଇଁ ପାରୁଥେ। ତ ସବକର୍ ମାଇଣ୍ଡ ବ୍ଲାଙ୍କ, ପୁରା ମାଇଣ୍ଡ ବ୍ଲାଙ୍କ ହେଇଗଲା, ଟପ୍ ମ୍ୟାନେଜମେଣ୍ଟ हिला हुआ है। ତାପରେ କାଣା କରାହେଲା, ଆକ୍ଚୁଆଲ୍ ଷ୍ଟଡି ନେଲୁ ଆମେ, ଆକ୍ଚୁଆଲି କାଣା ହଉଛେ, କାଣା ନାଇଁ। ଆକ୍ଚୁଆଲ୍ ଷ୍ଟଡି ନେଲା ପରେ ବହୁତ ସାରା ଜିନିଷ୍ ଆମକେ ମିଲଲା ଡାଟା କଲେକ୍ସନ୍ କଲା ପରେ। ତାପରେ ଆମର୍ CEO ସାର୍କେ ସେ ଜିନିଷ୍ ବିଷୟରେ ଆମେ ଡିସ୍କସନ୍ କନୁ, ଗୋଟେ ପ୍ଲାନିଂ ବନାନୁ କି କାଁ କାଁ ଜିନିଷ୍ କଲେ ଆମକେ ପ୍ରଡକ୍ସନ୍ରେ ଇମ୍ପ୍ରୁଭମେଣ୍ଟ ହେବା। ତ ସେ ହିସାବେ ଆମେ ତାପରେ କାଣା, ଆମର୍ ହାତେ ଯାଣା ଯାଣା ଜିନିଷ୍ ହେଇପାରବା। ତ କାଏଁ ନା ରିସେଣ୍ଟଲି କେନ୍ ଜିନିଷଟା ସାଙ୍ଗେ ସାଙ୍ଗେ ଚେଞ୍ଜେସ୍ ନାଇଁ କରି ହୁଏ, ଆଉ ସେମନକେ ଇ ମାସେ 3000ର ପ୍ରଡକ୍ସନ୍ ଦରକାର ଥିଲା। ତ ଇଟା ଆମର୍ କାଜେ ପୁରା ଟଫ୍ ଚ୍ୟାଲେଞ୍ଜ ଗୁଟେ ଥିଲା ପୁରା। ତାପରେ 150 ଟାର୍ଗେଟ୍ ମାଗୁଥିଲେ, 70ନୁ ଅଧିକ ଗାଡ଼ି ନାଇଁ ବନି ପାରୁଥେ। ଗାଲି ଶୁନବାର୍ ଛଡ଼ା ଆର୍ କିଛି ନାଇଁ, ଆମେ ମାନେ ପୁରା ହାତ ଖଡ଼ା କରିଦେଇଥିଲୁ ନା କି ଭାଇ। ତ ଯେନ୍ ଯେନ୍ ଆମେ ମାନେ ଇ ପ୍ରୋବ୍ଲେମ୍ ସଲ୍ଭ କରବାକେ ଯାହା ଯାହା ଜିନିଷ୍ କହୁଥିଲୁ, ସେ ଜିନିଷଟା ଇମ୍ପ୍ରୁଭମେଣ୍ଟ ହେବାର୍ କାଜେ ତ ଟାଇମ୍ ଲାଗ୍ବା। କାଏଁ ନା ଗୋଟେ ଜିନିଷ୍କେ ଇମ୍ପ୍ରୁଭମେଣ୍ଟ କରବାର୍ କାଜେ ବହୁତ ଟାଇମ୍ ଲାଗ୍ସି। ମେନଲି ଫିକ୍ସର ରିଲେଟେଡ୍ ହେଇଗଲା, ରିସୋର୍ସେସ୍ ହେଇଗଲା, ତ ଏଇ ସବୁ ଜିନିଷ୍ ଆଡ଼୍ କରବାର୍ କାଜେ ବହୁତ ଟାଇମ୍ ଲାଗ୍ସି। ମିନିମମ୍ ତ 2-3 ମାସ୍ ଲାଗ୍ବା, ଆଉ ପଇସା ବି ବହୁତ ଖର୍ଚ୍ଚା ହେସି। ଏଇଟା ସେ 10 ଟଙ୍କା ଜିନିଷ୍ ନାଇଁ ସେ ଯେ ହଁ, ଏଇ ଜିନିଷ୍ ନାଇଁ ନା ଆନିକିନା ଥୋଇଦିଅ, ହେଲା। ତ ଆମର୍ ଦ୍ୱାରା ଯେତ୍କି ହେଇପାରବା, ତାପରେ ଆମେ କାଣା ଦେଖଲୁ କି ଟାଇମ୍ ଯେନ୍ 10 ମିନିଟ୍ ଲାଗୁଥିଲା, ସେ 10 ମିନିଟ୍କେ କାଁ କଲୁ, ଆମେ 4 ମିନିଟ୍କେ ନେଇ ଆସ୍ଲୁ। ତ ଅପରେସନ୍ ଟାଇମ୍ ରିଡ୍ୟୁସ୍ କରିଦେନୁ। ତ ଅପରେସନ୍ ଟାଇମ୍ ରିଡ୍ୟୁସ୍ ହେଇଗଲା ଯେତେବେଲେ, ମାନେ ପର୍ ସିଫ୍ଟ 75 ଟୁ 80 ଗାଡ଼ି ବାହାର କରିଦେନୁ ଆରାମସେ। ତ 140 ଟାର୍ଗେଟ୍ ବେସ୍ 160, 160 ଉପରେ ଟାର୍ଗେଟ୍ ପୁରା କରିଦେନୁ। ତ ଟପ୍ ମ୍ୟାନେଜମେଣ୍ଟ ବି ଖୁସି ହେଇଗଲା କି ଯାହା ହଉ, ତମେମାନେ କରିକିନା ଦେଖାଲ, 160ର ଟାର୍ଗେଟ୍ ଦେଇଦେଲ, ଆର୍ 160 ପ୍ରଡକ୍ସନ୍ କାଢ଼ିକିନା ଏକା ଦେଇଦେନୁ। ବଟ୍ ସେମାନକେ 300 ଦରକାର ଏବେ। ତ ପୁଣି ଥରେ ମୁଇଁ ଯାଇପାରେ ସେ ପ୍ରୋଜେକ୍ଟକେ, ବଟ୍ ଏବେ ଯାହା ଲାଗୁଛେ ଆର୍ 2-3 ମାସ୍ ପରେ ଫେର୍ ଘାଏ ମତେ ଡାକି ପାରନ୍ ପ୍ରୋଜେକ୍ଟର ଲାଗି। ତ ହେଥିର୍ କାଜେ ବୋଲିକିନା ମୁଇଁ ଭିଡ଼ିଓ ନାଇଁ ବନେଇ ପାରୁଥିଲି, କାଏଁ ନା ଇ ସବୁ ଜିନିଷ୍କେ ଭଲସେ ନାଇଁ ଭାବଲେ, ଭଲସେ ଆନାଲାଇସିସ୍ ନାଇଁ କଲେ ନାଇଁ ହୁଏ ବୋଲିକିନା ମୁଇଁ ଭିଡ଼ିଓ ମାଇଣ୍ଡ ସେଟ୍ରେ ଆଉ ନାଇଁ ଥିଲି ମୁଇଁ। ତ ହେଥିର୍ କାଜେ ମୁଇଁ ଆର୍ ବ୍ଲଗିଂ କରବାର୍ ବନ୍ଦ କରିଦେଲି, ଗୁଟେ ଭିଡ଼ିଓ ଛାଡ଼ିକିନା ଆର୍ ଭିଡ଼ିଓ ନାଇଁ ଏକା ଛାଡ଼ି। ବାକି ହଁ, ହେନେ ଥିଲା ବେଲେ ମୁଇଁ ବୁଲି ଯାଇଛେଁ ଉତ୍ତରାଖଣ୍ଡରେ। ନୈନିତାଲ ଯାଇଥିଲି ମୁଇଁ, ଭୀମତାଲ ଯାଇଥିଲି, ଆଉ କେଞ୍ଚି ଧାମ ଯାଇଥିଲି, ନିମ୍ କରୋଲି ବାବା। ତ ନୈନିତାଲ ତ ବହୁତ ବହୁତ ବଢ଼ିଆ ପ୍ଲେସ୍। ଆଉ ଯେନ୍ ମାନେ ନ୍ୟୁ ମ୍ୟାରିଡ୍ କପଲ୍, ମୁଇଁ ପ୍ରିଫର୍ କରବି କି ଭାଇ ମାନେ ଥରେ ନୈନିତାଲ ଆସ। ଆଉ ନୈନିତାଲ, କାଣା ବୋଲସନ୍ କି ଯେନ୍ତା କି ବଦ୍ରୀନାଥ, ଉତ୍ତରାଖଣ୍ଡରେ ବଦ୍ରୀନାଥ ବି ଅଛି, କିନ୍ତୁ ବଦ୍ରୀନାଥ ମାନେ ଯିବାର୍ କାଜେ ବହୁତ କଷ୍ଟ। ଆଉ ମେନଲି ଇଏ ରେନ୍ ଟାଇମ୍, ମାନେ ବର୍ଷା ଟାଇମ୍ରେ ଯିବାର ପୁରା ଗୋଟେ ଚ୍ୟାଲେଞ୍ଜେସ୍ରୁ କମ୍ ନାଇଁ, ଗୋଟେ ବହୁତ ଟଫ୍ ଚ୍ୟାଲେଞ୍ଜେସ୍ରେ ଗଣତି ହେଇଯାଏସି। କାଏଁ ଆମେ ନୈନିତାଲ ଆରୁ ଭୀମତାଲ ଯେତେବେଲେ ଯାଇଥିଲୁ, ତ ସେତେବେଲେ ବି ବର୍ଷା ହଉଥିଲା, ହିଲ୍ ସ୍ଲାଇଡିଂ ହଉଥିଲା। ତ ଆମକୁ ମନକେ ଲୋକମାନେ କହିଲେ ଯେ ଭାଇ, ତମେ ଏତେ ମ୍ୟାଡନେସ୍ ନାଇଁ ହେବାର୍ କଥା। କାଁ ହେଲା ନା, ତମେ ମାନେ ଏନ୍ତା ଟାଇମ୍ରେ ଗଲ, ତମେ ମାନେ ଗୋଟେ ତମେ ବେଡ଼ା ଭକୁଆ ଭଲିଆ ଗଲ, ତମେ ଏତେ ଉପରକେ ଯାଇଛ। ମିନିମମ୍ କି हम लोग 30-40 କିଲୋମିଟର ଉପରକେ ଯାଇଥିଲୁ, ପାହାଡ଼ ଉପରକେ। ତ ଲୋକମାନେ ବହୁତ ଆମକେ ଗାଲି କରୁଥିଲେ କି ତମେ ମାନେ ନୂଆ, ତମେ ମାନେ ପ୍ରୋଜେକ୍ଟ କାଜେ ଯାଇଛ, ଆର୍ ଆମକେ ମନକେ କହେବାର୍ ନାଇଁ, କିଛି ନାଇଁ, ଗାଡ଼ି ବୁକ୍ କରିଦେଲ, ପଲେଇ ଗଲ ନୈନିତାଲ। ଆମକେ ମନକେ ଥରେ ପଚରେଇ ଦଉଥିତ କି ହେନେ କାଣା କେନ୍ତା, ହେନେ ଗଲେ କାଣା। ତ ଏଇଟା ବି ଆମର ଗୋଟେ ମାଇନସ୍ ପଏଣ୍ଟ ଥିଲା, ଆମେ କାହାକେ ନାଇଁ ପଚରେଇ। ଆମର ଗୋଟେ ଦିଲ୍ ନେ ଏଇଟା ଥିଲା, ନୈନିତାଲ ଯିମୁ, ଭୀମତାଲ ବୁଲି ଯିମୁ, ତ ପାହାଡ଼ି ଏଲାକା। ଏତେ ମୁଇଁ ଇଟା ନାଇଁ ଭାବି ବୋଲେ ହର୍ ଟର୍ନରେ ତମର ଜିନ୍ଦଗିକେ ବାଜି ନ ଲଗାବ, ଏନ୍ତା ଥିଲା ସବୁ ଟର୍ନ। ଟିକେ ଯଦି ମନେକର ଡ୍ରାଇଭର ମିସ୍ କରିଦେଲା ନା, ସାଙ୍ଗେ ସାଙ୍ଗେ ତଲେ। ତ ଏତେ ବୋଲେ ଏତେ ଟଫ୍ ଉପରେ ଥିବ, ତମେ ଟଫ୍ରେ ଥିବ, ଆରୁ ତଲେ ଯଦି ପଡ଼ିଗଲ ବୋଲେ ତମର ଚିହ୍ନା ବର୍ଣ୍ଣା କିଛି ନାଇଁ ମିଲେ, ମତି ଫୁଟା ବି ନାଇଁ ମିଲେ। ତ ସେ ଭଳିଆ ଜାଗା ସେଟା। ତ ମେନଲି ଯେନ୍ ମାନେ ବି ଭାଇମାନେ, ମୁଇଁ ତ ପ୍ରିଫର୍ କରୁଛେଁ ଯିବାର୍ ଲାଗି, କିନ୍ତୁ ଯେନ୍ ମାନେ ଯିବ ଖରା ଦିନେ ଯାଅ, ଆର୍ ଭଲ୍ ଡ୍ରାଇଭର ଦେଖ, ଏକ୍ସପିରିଏନ୍ସ ଥିବାର ଅଛେ, ଆଉ ଚେକ୍ କର। ଆଉ ମେନଲି ନିୟର ବାୟ କ୍ୟାଫେ ବୁକ୍ କର, କାଏଁ ନା ତମେ ଯଦି ଦିଲ୍ଲୀରୁ କିନା ବୁକ୍ କରବ, ଦିଲ୍ଲୀ ବାଲେ କାଣା ଏକ୍ସପିରିଏନ୍ସ ଅଛେ ପାହାଡ଼ ନେ ଗାଡ଼ି ଚଲାବାର? ତ ମୋର୍ କଥା ହଉଛେ ଯେ, କହେବାର୍ କଥା ଏଇଟା ହଉଛେ ଯେ, ଯଦି ମନେ ତମେ ଗୋଟେ ପାହାଡ଼ି ଇଲାକା ଯାଉଛ, ଉପରକେ ଯାଉଛ, ଘାଟି ଖୁବ୍ ଅଛେ, ତ ସେନ୍ତା ଜାଗାକେ ଯିବାର୍ କାଜେ ସେନ୍ତା ଡ୍ରାଇଭର ବି ଦରକାର, ଯେନ୍ ମାନେ କି ଏକ୍ସପିରିଏନ୍ସ, ଯେନ୍ ମାନେ କି ସଦାବେଲେ ଯାଉଛନ୍, ସେମାନକେ ଏକା ଜନା ଅଛେ, ସେମାନକେ ଏକା ସବୁ ମେଜରମେଣ୍ଟ ଜନା ଅଛେ, କେନ୍ତା କିନା ସେମାନେ ଚଲାବେ, ହେଲା। ତ ଇ କଥା ମାନକେ ବି ଧ୍ୟାନ ରଖବ ଟିକେ, ଯେନ୍ ଭାଇ ମାନକେ ମୁଇଁ ପ୍ରିଫର୍ କରୁଛେଁ, ଯେନ୍ ଭାଇ ମାନେ ବି ନୈନିତାଲ ଆସବାର୍ କାଜେ ଚାହୁଁଛ ମେନଲି। ଆଉ ଏବେ ସବୁଦିନ ବ୍ଲଗ୍ ବନବା, ଆର୍ ବଢ଼ିଆ ବଢ଼ିଆ କଣ୍ଟେଣ୍ଟ ଆନବାକେ ଚେଷ୍ଟା କରମି। ମୋର୍ ବହୁତ ସାରା ଫ୍ରେଣ୍ଡ ବି ଅଛନ୍ ପୁନେରେ, ଓଡ଼ିଆ ଫ୍ରେଣ୍ଡ ବି ଅଛନ୍, ବଙ୍ଗାଳୀ ଫ୍ରେଣ୍ଡ ବି ଅଛନ୍, ମରାଠୀ ଫ୍ରେଣ୍ଡ ଅଛନ୍, ଆଉ ହିନ୍ଦୀ ଫ୍ରେଣ୍ଡ ତ ବହୁତ ସାରା ଅଛନ୍। ଆଉ ସମସ୍ତଙ୍କ ସହିତ ମିଟଅପ୍ କରାବି। ଆଉ ତ ସେ ମିଟଅପ୍ କଲେ ଏକା ବହୁତ ବଢ଼ିଆ ଲାଗ୍ବା ମତେ, ଏନ୍ତା ଲାଗୁଛେ। କାହିଁକି ନା ମୁଇଁ ଏକଲା ଫ୍ରେମ୍ରେ ଥିଲେ ଟୋଟାଲି ପସନ୍ଦ ଏକା ନି ଲାଗେ କାହାକେ। କାହିଁକି ନା ଆପଣ ମାନଙ୍କୁ କାହା ମାନେ ମୋର୍ କଥା ଶୁନବାକେ, କେତେ କାଣା ମୋର୍ କଥା ଶୁନବେ, ବୋରିଂ ହେଇଯିବେ। ମେନ୍ ଜିନିଷ୍ ଏଇଟା। ତ ମୁଇଁ କାହାକେ ବୋରିଂ କରବାର୍ ଲାଗି ନାଇଁ ଚାହେଁ, ଫୁଲ୍ ଟୁ ଫୁଲ୍ ଏଣ୍ଟରଟେନମେଣ୍ଟ ଥିଲା ବି। ଆରୁ ମୋର୍ ଯେନ୍ ସ୍ପେସିଆଲିଟି ଆପଣ ମାନେ କେବେ ବି ନାଇଁ ଦେଖବାର୍, ତ ମୁଇଁ ଯେନ୍ ଜାଗାନେ ଥିସି ସେ ଜାଗାନେ ଗୁଟେ ଲୋକ୍ ନାଇଁ ହସିକିନା କେବେ ରହି ନାଇଁ ପାରେ। ତ ଫୁଲ୍ ଟୁ ଫୁଲ୍ ଏଣ୍ଟରଟେନମେଣ୍ଟ କରାସି ମୁଇଁ ସବକେ। ଆଉ ଯେନ୍ ପାର୍ଟିନେ ମୁଇଁ ଥିସି, ତ ସବକର୍ ଏଣ୍ଟରଟେନମେଣ୍ଟ ମାନେ, ମୋର୍ ନାଁ ନି ଗୋଟେ ଚେଞ୍ଜ ହେଇଯାଇଛେ। ମୋର୍ ନାଁ ହଉଛେ ସୌମ୍ୟରଞ୍ଜନ ସାହୁ। ତ ଇନେ ଲୋକମାନେ କାଣା କି, ଇନ ଲୋକମାନେ ମିଡିଲ୍ ନେମ୍କେ ବାପାର୍ ନାଁ ବୋଲସନ୍ କି ଏବେ ପର୍ଯ୍ୟନ୍ତ ବି ମୋର୍ ସାର୍ଟିଫିକେଟ୍ ବହୁତ ସାରା ଅଛେ ଇନର୍ଟା, ଯେନ୍ଟା କି ମୋର୍ ନାଁ ସୌମ୍ୟ ସାହୁ ଆଉର୍ ମୋର୍ ଫାଦର୍ସ ନେମ୍ ରଞ୍ଜନ ସାହୁ ଲେଖା ହେଇଛେ। ତ ଇନର୍ ଲୋକ୍ ଟିକେ ମାନେ ଯେନ୍ ଇନର୍ ଲୋକଙ୍କର ଗୋଟେ ଇଟା ଅଛେ, ମେନଲି ମହାରାଷ୍ଟ୍ରରେ ମୁଇଁ ଦେଖିଛେଁ, ବହୁତ ସାରା ଲୋକ୍ ତାଙ୍କର୍ ନାଁ ଥିସି, ଫାର୍ଷ୍ଟ ତାଙ୍କର୍ ନାଁ ଲେଖା ହେସି, ମିଡିଲ୍ ନେ ଯେନ୍ତା ମୋର୍ଟା ସୌମ୍ୟ ରଞ୍ଜନ ସାହୁ, ଇଟା ଗୁଟେ ନାଁ, କିନ୍ତୁ ସେମାନେ କାଁ କରସନ୍, ତାଙ୍କର୍ ନାଁକେ ପହେଲା ରଖସନ୍, ତାଙ୍କର୍ ବାପର୍ ନାଁକେ ମଝିନ ରଖସନ୍, ତାପରେ ତାଙ୍କର୍ ସରନେମ୍। ଇଟା ହଉଛେ ତାଙ୍କର୍ ଫଣ୍ଡା। ତ ଯେନେ ଯେନ୍ତା, ତ ତ ହେଥିକାଜେ ବୋଲିକିନା ମତେ ଲୋକମାନେ ସାହୁ, ସାହୁ, ସାହୁ ବୋଲିକିନା ଡାକସନ୍। ମେନଲି ମୋର୍ ନାଁ କେନ୍ତୁ ନାଇଁ ନିଅନ୍, ଓନ୍ଲି ସାହୁ। ତ ଇନେ ମୋର୍ ନାଁ ହେଇଯାଇଛେ ସାହୁ। ତ ମତେ ବି ଭଲ୍ ଲାଗ୍ସି, ସାହୁ, ସାହୁ ବୋଲି ଡାକସନ୍। ହେନେ କିଛି ନାଇଁ ଡାକବାର୍ ନେ। ତ ହଁ, ମେନ୍ କଥା ଇଟା ହଉଛେ, ଏ କଥା କହେବାର୍ ରିଜନ୍ ଇଟା ହଉଛେ ଯେ, ସବକର୍ ମୁହଁନୁ ଶୁନବାର୍ ମିଲସି କି ଯେନ୍ ଜାଗାନେ ସାହୁ ଅଛେ ତ ପାର୍ଟି ତାବଡ଼ତୋଡ଼। ତ ସେ ଜିନିଷ୍ ବି ମୁଇଁ ଦେଖାମି କାଏଁ ତାବଡ଼ତୋଡ଼ କହେସନ୍। କାଏଁ ନା ମୁଇଁ ଗୁଟେ ଏନ୍ତା ପିଲା, ଇଟା ମୁଇଁ ଇଟା କରିକିନା ନାଇଁ କହେବାର୍, କିନ୍ତୁ ମତେ କାଣା ଲାଗ୍ସି କି ଭାଇ, ଦୁଇ ଦିନ୍ର ଜିନ୍ଦଗି, ଆଜି ଅଛୁଁ, କାଲ୍କେ ନାଇଁ ନା। ତ ଯେତେ ଦିନ୍ ଜିଇମା ତ ସେତେ ଦିନ୍ ଫୁଲ୍ ଟୁ ଫୁଲ୍ ଏନ୍ଜୟ କରିକିନା ଜିଇବାର୍ କଥା ମୋର୍ ହିସାବେ। ଆରୁ କାଏଁ ନା ନିଜର୍ ଲାଇଫ୍, ଆରୁ ଇ ଲାଇଫ୍ କେବେ ମିଲବା, ନାଇଁ ମିଲବା, ମରିଗଲେ ଗଲା କଥା। ତ ଇ କଥାକେ ମୁଇଁ ଧ୍ୟାନ୍ ରଖ୍ସି ସଦାବେଲେ କି ଆଜି ଅଛେଁ, ତ ଆଜି ଏକା ଏନ୍ଜୟ ହେଇପାରବା, କାଲ୍କେ ହେବା କି ନାଇଁ ହେବା, ସେଟା କେନ୍ ପ୍ରେଡିକ୍ଟ କରି ନାଇଁ ପାରେ, ହେଲା। ଲାଇଫ୍କେ କିଏ ପ୍ରେଡିକ୍ଟ ନାଇଁ କରିପାରେ, ଫ୍ୟୁଚର୍କେ କିଏ ପ୍ରେଡିକ୍ଟ ନାଇଁ କରିପାରେ, କାହାକେ କାଣା ହେବା, କେନ୍ତା ହେବା, ଆଉ ସାରି ପ୍ରେଡିକ୍ସନ୍ ଗଲତ୍ ହେଇଯାଏସି। ମୋର୍ ସାଙ୍ଗେ ତ ବହୁତ ସାରା ହେଇଯାଇଛେ ପ୍ରେଡିକ୍ସନ୍ ଗଲତ୍। ଜାଣା ଭାବସି, ତାର୍ ଉଲ୍ଟିଆ ହେଇଯାଏସି। ମୁଇଁ ଭାବିଥିବି କି ଆଜି ପଇସା ଆଏଲା, ଯେନ୍ ଦିନ ସାଲାରୀ ଆଏସି ସେ କଥା, ସେ ଦିନର କଥା କହୁଛେଁ, ଆଜି ସାଲାରୀ ଆଏଲା, ଆଉ ପ୍ଲାନିଂ କରିଦେବି, ଆଜି ଇଠାନେ ଇନଭେଷ୍ଟମେଣ୍ଟ କରିବି, ଆଉ ଏତ୍କି ଟଙ୍କା ସେଭିଂ ରଖ୍ବି, ଆଉ ଯାହା ଯାହା ଜିନିଷ୍, ଟିକେ ଖର୍ଚ୍ଚା ଟିକେ, ମୋର୍ ପର୍ସନାଲ୍ ଖର୍ଚ୍ଚା ଟିକେ କମ୍ କରିବି। କିନ୍ତୁ ଏନ୍ତା ଟାଇମ୍ ଆସିଯାଏସି, ସେ ଜିନିଷ୍ ମାନେ ଆରୁ ମାନେ ପ୍ଲାନିଂ ହିସାବେ ନାଇଁ ଚାଲେ। କେନ୍ତା କେନ୍ ଆଡ଼େ କେନ୍ତା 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 ଭାଗି ଭୁଗା ଯାଏସି ଯେ କିଛି ମାନେ ଅନପ୍ରେଡିକ୍ଟେବଲ୍। ଆରୁ ଏନ୍ତା ଘଟଣା ମାନେ ମୋର୍ ସାଙ୍ଗେ ବହୁତ ସାରା ହେଇଛେ, ଯେନ୍ଟା କି ମୁଇଁ ତମକେ ମନକେ ଗୋଟେ ସେୟାର କରିବି, ମୋର୍ ସବୁ ଗୋଟେ ଗୋଟେ ରିଏଲ୍ ମୋର୍ ଘଟଣା ମନକେ ନେଇକିନା ମୋର୍ ସାଙ୍ଗେ କାଣା କେନ୍ତା ହେଇଛେ। ଆରୁ ମୁଇଁ ମୋର୍, ହଁ, ମୋର୍ ଥାର୍ଡ ଭ୍ଲଗ୍ ଇଟା ରହେବା, ମୁଇଁ କେନ୍ତା କିନା ଇନେକେ ଆସ୍ଲି, କେନ୍ତା ମୋର୍ ସିଚୁଏସନ୍ ଥିଲା ଇନେ, କେନ୍ତା କିନା ମୁଇଁ କାଣା କରବାକେ ଚାହୁଁଥିଲି, କାଣା ହେଲା, ଇଟା ବି ମୋର୍ ସାଙ୍ଗେ ଉଲ୍ଟା ହେଇଛେ। ହେଥିକାଜେ ମୁଇଁ ଇ ଭ୍ଲଗ୍ ଗୁଟେ ବନାମି, ମୁଇଁ ଆପଣ ମାନକେ ସବକେ ସେୟାର କରବାକେ ଚାହୁଁଛେ। ଆଉ ବହୁତ ଘଟଣା ହେଇଛେ, ବହୁତ। ଆରୁ ଗୁଟେ ସକ୍ସେସଫୁଲ୍ ଲାଇଫ୍ ବନାବାର୍ କାଜେ ହେଲେ କାଣା କାଣା ଜିନିଷ୍ ଦରକାର୍ ପଡ଼୍ସି। ମୋର୍ ତ ସକ୍ସେସଫୁଲ୍ ନାଇଁ ସେ ହେଲେ, ମୁଇଁ ହେଲେ କେନ୍ତା କେନ୍ତା କହେମି, ହଁ, ବାକି ଯେନ୍ ମାନେ ମୋର୍ ସାଙ୍ଗେ ରହେସନ୍ ଆର୍ ଯେନ୍ ମାନେ ମୋର୍ ସାଙ୍ଗେ ସାଙ୍ଗେ ହେସନ୍, ସେମାନଙ୍କର୍ ଲାଇଫ୍ ବହୁତ ସକ୍ସେସଫୁଲ୍। ଆର୍ ଯେନ୍ ମାନଙ୍କର୍ ସାଙ୍ଗେ ମୁଇଁ କଥା ବୋଲେ ମୋର୍ ଡେଲି ଆନା ଜାନା ଆର୍ ଡେଲି ଯେନ୍ ମାନଙ୍କର୍ ସାଙ୍ଗେ କାମ୍ କରସି, ସେମାନଙ୍କର୍ ଲାଇଫ୍ ସକ୍ସେସଫୁଲ୍ ଅଛେ ଫୁଲ୍ ଟୁ ଫୁଲ୍। ଆଉ ତ ସେମାନଙ୍କର୍ ଠାନୁ ଦେଖିକିନା ମୁଇଁ କେତେଟା ଜିନିଷ୍ ଶିଖିଛେଁ, କେନ୍ତା କିନା ରହେବାର୍ ଅଛେ, ବାହାରେ କେନ୍ତା କିନା ରହେସନ୍। ଆରୁ ମୁଇଁ ଆକ୍ଚୁଆଲି କାଣା କି, ଛୁଆ ଦିନୁ କିନା ମୁଇଁ ବାହାରେ ଅଛେଁ। ତ ମତେ ବାହାରେ ରହେବାର୍ ଗୁଟେ ଏକ୍ସପିରିଏନ୍ସ ମିଲି ଯାଇଛେ, କେନ୍ ଜାଗାନେ କେନ୍ତା କିନା ରହା ହେସି। ଇ ଜିନିଷଟା ଗୁଟେ ମୋର୍ କେନ୍ତା ଗୁଟେ ଯେନ୍ କି ମୋର୍ ଜିନ୍ରେ ଅଛେ କେନ୍ସି, ମୁଇଁ ସବୁ ଜାଗା ରହିପାରସି। ମୁମ୍ବାଇ ହଉ, ପୁନେ ହଉ, ମୁଇଁ ଜନମ୍ ଦିନୁ କିନା ଏକା ବାହାରେ ରହିଛେଁ। ବେଶୀ ଟାଇମ୍ ମୁଇଁ ଘରେ ନାଇଁ ରହେବାର୍। ଇଟା ଯେନ୍ ମାନେ ଦେଖୁଛନ୍, ଯେନ୍ ମାନେ ମତେ ଜାନିଛନ୍, ସେମାନେ ରିଲେଟ୍ କରିପାରୁଥିବେ ଇ ଜିନିଷ୍କେ କି ମୁଇଁ ବେଶୀ ଟାଇମ୍ ଘରେ ନାଇଁ ନା ବୋଲିକିନା। ଆରୁ ହଁ, ବାକି ଏତେ ଯେ ଗାଁରେ ଗୁଟେ ମାହୋଲ ଅଲଗା ପ୍ରକାର। ତ ନେକ୍ସଟ ଯେନ୍ତା ଭ୍ଲଗ୍ ବନେଇ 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 ଯିବି ଆଗକେ, ତ ମୋର୍ ଗାଁ ସାଙ୍ଗମାନକେ ବି ଦେଖାବି, ସେନେ କେନ୍ତା କିନା ମଜା କରସୁଁ, ସେନର୍ ମାହୋଲ କେନ୍ତା, ଇନର୍ ମାହୋଲ କେନ୍ତା, ତ ସବୁ ମାହୋଲକେ ମୁଇଁ ଦେଖାବାକେ ଚାହୁଁଛେଁ ମୁଇଁ ଇ ଜିନିଷ୍ ନେ। ଆଜି ହେଥିକେ ବୋଲିକିନା ଇ ଜିନିଷଟା ମୁଇଁ କହୁଛେଁ। ଆଉ ତାପରେ ଫାଇନାଲି ଆସିଯିମା ସେ ପ୍ରୋଜେକ୍ଟ କଥାକେ। ପ୍ରୋଜେକ୍ଟ ତ ଆମେ ସକ୍ସେସଫୁଲି କ୍ଲିୟର କରାଲୁ। ଆର୍ କେତେଟା ଜିନିଷ୍ ତ ପେଣ୍ଡିଂ ଅଛେ, ହେଟା ତ ରହେବା, ମୁଇଁ ଆପଣଙ୍କୁ କହିଛେଁ ଧୀରେ ଧୀରେ କିନା ଇମ୍ପ୍ରୁଭମେଣ୍ଟ ହେବା। ଆରୁ ଫାଇନାଲି ମୁଇଁ ପୁନେ ପହଞ୍ଚି ଏକା ଗଲି। ତ ଏବେ ଠାନୁ କିନା ଧଡ଼ା ଧଡ଼ ଭ୍ଲଗିଂ ଚାଲବା। ଆରୁ ବହୁତ ବଢ଼ିଆ ବଢ଼ିଆ କଣ୍ଟେଣ୍ଟ ଆନବାକେ ଚେଷ୍ଟା କରମି ଆପଣମାନଙ୍କର ଆଗେ। ଆରୁ ମୋର୍ ଭ୍ଲଗ୍କେ ଦେଖ, ଲାଇକ୍, ସବସ୍କ୍ରାଇବ୍, ସେୟାର ସବୁ କର। ତ ଯଦି, ଆର୍ କାଣା କହେବାକେ ଚାହିଁମି ମୁଇଁ, ହଁ, ଗୁଟେ ଆଗକେ ଯେତେ ଯେତେ ମୁଇଁ ଭିଡ଼ିଓ ବନେଇ ବନେଇ ତେଲ୍ ଯିବି, ତ ସେଟା ଫୁଲ୍ ଟୁ ଫୁଲ୍ ଏଣ୍ଟରଟେନମେଣ୍ଟ ହେବା। ଆରୁ ଏବେ ତ ମୁଇଁ ନୂଆ ନୂଆ କିନା ଭ୍ଲଗ୍ ବନାବା ଷ୍ଟାର୍ଟ କରିଛେଁ, ତ କେତେ ଲୋକକେ ବୋରିଂ ବି ଲାଗିପାରେ କି କେନ୍ତା ଏନା ବନଉଛେ। ତ ଯେନ୍ ଜାଗାନେ ବୋରିଂ ଲାଗୁଛେ, କାଣା ଲାଗୁଛେ, ତ ତମେମାନେ ଭିଡ଼ିଓ ଦେଖ ଆଉ କମେଣ୍ଟ ବି କର କି କେନ୍ତା ଟାଇପ୍ର ଭିଡ଼ିଓ ବନାମି, ସେ ଜିନିଷ୍ ସଜେସନ୍ ବି ଦିଅ କେତେଟା। ତ ମୁଇଁ ଆପଣମାନଙ୍କର ହିସାବେ ଏକା ଭ୍ଲଗ୍ ବନାବି, ହେଲା। ତ ସଜେସନ୍ ଦେବ ବୋଲେ ମତେ ବି ବଢ଼ିଆ ଲାଗ୍ବା, କାଏଁ ଯେ ନା ମୋର୍ ଭାଇମାନେ ଚାହୁଁଛନ୍ କି ଏନ୍ତା କିନା ଭ୍ଲଗ୍ ବନା, ତ ମୁଇଁ ବି ସେ ଜିନିଷଟାକେ କରବାକେ ଚେଷ୍ଟା କରିବି ମୁଇଁ, ସିଓର। ତ ଆଜିର ଭ୍ଲଗ୍ ଏତ୍କି ଥିଲା, କାଏଁ ନା ମୁଇଁ ଜଣାବାକେ ଚାହୁଁଥିଲି ଯେ ମୁଇଁ କାଁ କାଁ ଯେ ଏତ୍କି ଦିନ ହେଲା ଗୁଟେ ଭିଡ଼ିଓ ଛାଡ଼ିକିନା ଆର୍ ଭିଡ଼ିଓ ନାଇଁ ଛାଡ଼ଲି ନା। ତ ସମସ୍ତିଙ୍କେ ଇ ଜିନିଷଟା ଇଟା ଲାଗୁଥିବା ଏକା, ଆଜି ଏତେ ବକର ବକର ହେଇଗଲା। ତ ସୋ thanks. ତ ଲାଇକ୍, ସବସ୍କ୍ରାଇବ୍ ଆଣ୍ଡ ସେୟାର କର ଭିଡ଼ିଓକେ। ଆର୍ ଆଶା କରୁଛେଁ ସବକେ ମନକେ ମୋର୍ ଭିଡ଼ିଓ ବହୁତ ଭଲ୍ ଲାଗିଥିବା। ଆଉ।